ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ନମସ୍ତେ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ବହୁତ ଭଲସେ ଥିବେ। ଆମେ ବି ଭଲ୍ ଅଛୁଁ। ଆଉ ଇଟା ଦେଖୁନ୍, ଆମେ ଆସିଛୁଁ ବିଶାଲ ମେଗା ମାର୍ଟ। ଆଉ ଇଟା ମୋର୍ ନନ୍ଦ ମାନଙ୍କର୍ ସାଙ୍ଗେ ଆସିଛେଁ। ଗାଁରୁ ମୋର୍ ନନ୍ଦ ଗୁଟେକେ କୁନୁଆଖାଇ ଡାକିଛୁଁ। ଆଉ ତାକର୍ ବିହା ଅଛେ ମାର୍ଚ୍ଚ 20ରେ, ତ ଇଟା ଆସିଛନ୍ ସପିଂ କରବାର୍ ଲାଗି। ତ ଆମେ ଚାଲିକରି ଏକା ଘରୁ ପଲେଇ ଆସିଲୁ। ଆଉ ଇଟା ସବୁ ବାସନ୍ ଅଛେ ଦେଖୁନ୍। ଆଉ ଇଠାନୁ ସବୁ ମିଲସି, ସବୁ ପ୍ରକାର ଡ୍ରେସ୍, ବାସନ୍, ସବୁ ଜିନିଷ୍ ମିଲସି। ତ ତାହାକୁ ଯେନ୍ଟା ପସନ୍ଦ ଲାଗୁଛେ, ସେ ବାଛୁଛନ୍ ହେଟା କିଣିବାର୍ ଲାଗି। ଆଉ ଏଟା ଦେଖୁନ୍, ସକାଲର୍ ଥିଲା ଲଞ୍ଚ, ମୁଢ଼ି ଆଉ ଏଟା ବାହାରୁ ଅନା ହେଇଥିଲା ସିଙ୍ଗଡ଼ା ବରା। ଆଉ ସିଆଡ଼େ ମୋର୍ ଝିଆରୀ ଆଉ ବଡ଼ୁ ପୁଅ ଆସିଛନ୍ ଏଟା। ଆଉ ଇଆଡ଼େ ମୋର୍ ନନ୍ଦ ଏଟା ଆସିଛନ୍ ଯେ ବିହା ହେବେ। ଆଉ ଇ ମୋର୍ ଝିଆରୀ ଆଉ ବଡ଼ୁ ପୁଅ ଇନୁ ଏକା ରହେସନ୍ ବଲାଙ୍ଗୀରରେ। ଆଉ ନିନି କେତେ ଉସତ୍ ହଉଛେ ତାହାକୁ ଦେଖିକରି। ଆମର୍ ଘରକେ ଯିଏ ବି ଆସିଲେ ସେ ବହୁତ ଖୁସ୍ ହେଇଯାଏସି, କାହେଲେ କି ସେ ଏକଲା ହେଇଯାଏସି ନା ଘରେ। ତ ଏଇଟା ସମସ୍ତେ ଆସିଛନ୍ ବୋଲେ ବହୁତ ଖୁସ୍ ହେଇଯାଉଛେ। ଆଉ ଏଇଟା ଥିଲା ସକାଲର୍ ଟିଫିନ୍। ଆଉ ଇ ଭିଡ଼ିଓଟା ବହୁତ ଲେଟ୍ ହେଇଗଲାନ, ମାନେ ମାସେ ପାଖାପାଖି ହେଇଗଲାନ, ଲେଟ୍ରେ ଟିକେ ଅପଲୋଡ଼ କରୁଛେ। ଆଉ ଏଇଟା ଦେଖୁନ୍, ଦ୍ୱିପହର ଲଞ୍ଚ, ସମସ୍ତେ ଆସିଥିଲେ, ମଜା କଲେ। ଆଉ ହେ ମୋର୍ ବଡ଼ୁ ପୁଅ ଝିଆରୀ ବି ରହିଥିଲେ ରାତି। ଆଉ ଏଇଟା ମାନେ ଚିକେନ୍ ହେଇଥିଲା ସେ ସଣ୍ଡେ ଦିନ। ଆଉ କେନ୍ତା ଚିକେନ୍ ଘିଚୁଛେ ଦେଖୁନ୍ ମୋର୍ ବଡ଼ୁ ପୁଅକେ, ତାର୍ ନାଁ ଅନୁଜ, ଆଉ ତାକର୍ ପାଖେ ଏଟା ମୋର୍ ଝିଆରୀ ଅନୁଷ୍କା, ଆଉ ସେଟା ମୋର୍ ନନ୍ଦ ସସ୍ମିତା। ଏଟା ତିନି ଜଣ ଖାଇ ବସିଛନ୍। ଆଉ ଇମାନଙ୍କୁ ଦେଖୁନ୍, ଇମାନେ ବି ଏଟା ଖାଇ ବସିଥିଲେ, ଆଉ ନିନି କେନ୍ତା ହଉଛେ। ଆଉ ଏଇଟା ସେଦିନ ରାତି ଲଞ୍ଚ, ମାନେ ଡିନର ଥିଲା, ଲଞ୍ଚ କହିଦଉଛେଁ। ଆଉ ଏଇଟା ରୁଟି ଆଉ ଅଣ୍ଡା ଭଜା କରିଥିଲୁ। ଆଉ ନନଭେଜ୍ ସମସ୍ତେ ଖାଏସନ୍। ଅଣ୍ଡାଟା ମୋର୍ ମା'ଟା ଆମର୍ ଘରର୍ ନାଇଁ ଖାନ୍, ମୁଇଁ ନାଇଁ ଖାଏ, ବାକି ସମସ୍ତେ ଖାଏସନ୍। ଆଉ ଚିକେନ୍ ବି ମା ନାଇଁ ଖାନ୍, ବାକି ସମସ୍ତେ ଖାଏସନ୍। ଆଉ ଏଇଟା ଦେଖୁନ୍, ଆମର୍ ଓନର୍ ଘରର୍ ଥିଲା ବଡ଼ୁ ସେ ଟାଇମ୍ରେ, ଏଇଟା ଫେବୃଆରୀ ମାନେ 17 ତାରିଖର ଥିଲା। ଆଉ ମୁଇଁ ଟିକେ ଅପଲୋଡ଼ କରବାରଟା ଲେଟ୍ ହେଇଗଲା। ଆଉ ଏଇଟା ଆମର୍ ଓନର୍ ଘରର୍ ବଡ଼ୁ କରିଥିଲେ, ତ ଏଇଟା ସବୁ ତାକର୍ ଥିଲା, ସବୁ ଏଇଟା ଷ୍ଟାଣ୍ଡ ଗାଡ଼ିଥିଲେ। ଆଉ ଏନ୍ତା ଥିଲା ଏଇଟା, ଯେନ୍ଟା ମଉଲା ଭାର୍ ଆଏସି ମାମୁଁ ଘରୁ। ଦେଖୁନ୍, ଏଇଟା ମାମୁଁ ଘରୁ ଆଏସି ମଉଲା ଭାର୍, ତ ଏଇଟା ଗୋଡ଼ ଧୋଉଛନ୍ ସେମାନେ। ଆଉ ଏନ୍ତା କରି ମାନେ କରିଥିଲେ। ଆଉ ଆମେ ଏଇଟା ଉପରୁ ଦେଖୁଥିଲୁ ବୋଇଲେ ସୁଟିଂ କରିଦେଇଥିଲି ମୁଇଁ। ଆଉ ସବୁ ଜାଗାରେ ମାମୁଁ ଘରୁ ତ ମଉଲା ଭାର୍ ଆଏସି, ଆମର୍ କାଷ୍ଟରେ ବି ଆଏସି, ତ ଏମାନେ ବ୍ରାହ୍ମଣ, ତ ଏଇଟା ଦେଖୁନ୍ ଏନ୍ତା କରି ଏଇଟା କରୁଥିଲେ, ୱେଲକମ୍ କରିଥିଲେ ସେମାନଙ୍କୁ। ତଲେ ଏଟା ଆମର୍ ଓନର୍ ଘରେ ଦୁଇ ଭାଇ, ଦୁଇ ବିଲ୍ଡିଂର, ତ ରେଡି କରାହେଇଛେ ଘର୍, ମାନେ ପ୍ରତିଷ୍ଠା ସରଲାନ, ଏଟା ବଡ଼ୁ କରୁଛନ୍, ବଡ଼ୁ କରବେ, ବଡ଼ୁ ସରଲା ପରେ ଆସିବେ ସେମାନେ, ରହେବେ ନ, ଆଗରୁ ନି ରହୁଥାଇ। ଏଟା ଆମର୍ ଓନର୍ ଘରେ ରହେବେ ଏଥର। ଏଟା ଓନର୍ ଘରର୍ ସବୁ ଭାଇମାନେ ଆସିଛନ୍ ଆଉ ଏଟା ୱେଲକମ୍ କରୁଛନ୍, ସମସ୍ତେ ଥିଲେ। ଆଉ ଆମର୍ ଓନର୍ ଘରେ ପାଞ୍ଚଟା ଭାଇ ବୋଧେ। ଆଉ ଏଟା ଦେଖୁନ୍, ଆଉ ଦିନେକର୍ ତାର୍ ମାନେ ଥିଲା ଏଟା ଲଞ୍ଚରେ। ଆଉ କୁନୁଆଟେ ବେଲେ କୁନୁଆଖାଇ ଡାକବା ବେଲେ ତ ହେନ୍ତା ସିମ୍ପଲ୍ ଖାଇବାର୍କେ ଦେଇ ନି ହୁଏନି, ତ ବହୁତ ସାରା ଆଇଟମ୍ସ ହେଇଥିଲା। ମାନେ ଯେନ୍ 4 ଦିନ ରହିଲେ ବହୁତ ବଢ଼ିଆ ରନ୍ଧା ବଢ଼ା କରି କରି ଖାଇବାର୍କେ ଦେଇଥିଲୁ। ଆଉ ବେଶୀ କିଛି ନି ଥାଇ, ସିମ୍ପଲ୍ ଥିଲା। ଦିନେ ମାଛ କରାହେଇଥିଲା, ମଟନ୍, ଚିକେନ୍ ହେନ୍ତା କରି ଦିଆ ହେଇଥିଲା। ଆଉ ଆମର୍ ଘରେ ତ ନର୍ମାଲ୍ ଦିନ ଏକା ଦାଇଲ୍ଟେ, ଶାଗ୍ଟେ ଆଉ ବାକି କାଁ ଗୁଟେ କରସୁଁ ନର୍ମାଲ୍ ଏନ୍ତା, ବେଶୀ ଆଇଟମ୍ସ ବି ନି ବନେ ସାଧା ଦିନେ। ତ ଏଇଟା ସେ ଆସିଛନ୍ ବେଲେ ମସରୁମ୍, କୋବି ଚିପ୍ସ ସେଟା ସବୁ ହେଇଥିଲା। ଆଉ ଏଇଟା ଦେଖୁନ୍, ସେ ମୋର୍ ନନ୍ଦକେ ଦେବାର୍ ଲାଗି ଆମେ କେତେ ସାରା ସପିଂ କରିଥିଲୁ। ଆଉ ଏଇଟା ସବୁ ସେ ମାନେ ଦେଇଛୁଁ, ଏଇଟା କିଣି ଦେଇଛୁଁ ତାକର୍ ଲାଗି, ମାନେ ଯେତେ ୟୁଜ୍ ତାମାନେ କରବେ ଆଉ ଯେନ୍ଟା ବିହାରେ ଦରକାର ସେ ସବୁ ଏଇଟା କିଣି ଦେଇଛୁଁ। ଆଉ ସେ ନିଜେ ଏକା କିଣମି, ପଇସା ଦେମି କହୁଥିଲେ ବେଲେ ଆମେ ମନା କଲୁ, କହେଲି କି ସେ ଆମର୍ ଘରକେ ଆଇସଛନ୍ ଆର୍ କେତେ କିଣି କରି ନେବେ ବୋଇଲୁ। ଆର୍ ଆମର୍ ତରଫରୁ ମାନେ ଗୁଟେ ପ୍ରକାର ଗିଫ୍ଟ ହିସାବେ ହେଇଗଲା। ଆଉ କେତେ ଜିନିଷ୍ ମୁଇଁ କିଣି ଦେଇଛେଁ, କେତେ ଜିନିଷ୍ ଘରେ କିଣି ଦେଇଛନ୍ ଏଇଟା। ଆଉ ମିଶିକରି ଏଇଟା ସବୁ କିଣି ଦେଇଛୁଁ। ଆଉ କେତେ ସାମାନ ଦେଖୁନ୍ ଏଇଟା। ଆଉ ନୂଆଖାଇ ଗଲେ ଶାଢ଼ୀଟେ ବି ଦିଆହେସି, ଏଇଟା ମାଇନ୍ ଦେଇଛନ୍ ଶାଢ଼ୀ। ଭଲ୍ ଲାଗୁଥିଲା କଲର୍, ମତେ ତ ବହୁତ ପସନ୍ଦ ଲାଗଲା। ଆଉ ମୁଇଁ ପରେ ଯାଇକରି ବି ଏନ୍ତାଟା କିଣି ଆନଲି, ମତେ ଭଲ୍ ଲାଗଲା ଶାଢ଼ୀ ଯେ। ଆଉ ଏଇଟା ସବୁ ଥିଲା ତାକର୍ ସାମାନ। ଆମର୍ ଘରର୍ ତରଫରୁ ଦିଆହେଇଛେ ମିଠା ମୁଠି, ଶାଢ଼ୀ ଆଉ ସବୁ ଏଟା। ଆଉ ଦେସନ୍ ବି, ଝି ପଠାଲା ବେଲେ ଯେନ୍ ଦେସନ୍ ସବୁ ସାମାନ ଦେବାର୍ ପଡ଼୍ସି। ତ ଏଟା କିଣିଦେଲୁ ପାରିକିନ। ଆର୍ ଝି ବଟାଥି ଏତେ ଜିନିଷ୍ ଲାଗ୍ସି ଯେ ନାଇଁ କୁହନ୍ ପୁରା, ମାନେ ବିହାଘର୍ ପିଲା ହଉ କି ଝିଅ ହଉ, ମାନେ ବିହା ହେବାର୍ ତକ୍ ସପିଂ ଚାଲିଥିସି ନ, ସରେନି। ଆଉ ଯେନ୍ ମାନେ ଚାଷିଆନ୍, ଇ ମୋର୍ କାକା ଶଶୁର୍ ଚାଷ୍ କରସନ୍ ବେଲେ ଯେନ୍ତା କଲେ ଟିକେ ଚାଷୀମାନଙ୍କୁ ଭିଡ଼୍ ପଡ଼୍ସି, ତ ସେଟା ଭାବିକରି ଇଟା ସବୁ ଦିଆହେଲା। ଆଉ ଏଟା ଦେଖୁନ୍, ରାତିର କେନ୍ତା ପୁରା ସଜେଇଛନ୍, ମସ୍ତ ଲାଗୁଛେ ସବୁ ଏଟା ବଡ଼ୁ ଲାଗି। ଆଉ ଲିଚୁ ମାନେ ଲଗା ହେଇଛେ, ବହୁତ ବଢ଼ିଆ ଦିଶୁଥିଲା। ଆଉ ଏଦିନ ଏକା ମୋର୍ ନନ୍ଦ ପଲାଲେ, 4 ଦିନ ମାନେ 18 ତାରିଖ ପଲାଲେ ସେ ଘରକେ। ଆଉ ଏଟା ଦେଖୁନ୍, ମୁଇଁ ବିହାର୍ ଲାଗି ଏକା ସବୁ କିଣି ଆନିଥିଲି, କେତେ ସାରା ସପିଂ କରିଦେଇଛେଁ। ଆଉ ବହୁତ ଖୁସ୍ ଲାଗିଗଲା, ବହୁତେ ଶାଢ଼ୀ କିଣି ଆନଲି ମୁଇଁ ବିହାଘର ଯିବାର୍ ଲାଗି, ଗାଁକେ ଯିବାର୍ ଅଛି। ତ ମୋର୍ ନନ୍ଦ ଗଲେ, ତାର୍ ପରେ ମୁଇଁ ଗଲି ଗାଁକେ, ତ ଏଇଟା ସବୁ ଆଗରୁ କିଣି ଆନଲି। ଆଉ ଦେଖାମି ଚାଲୁନ୍ କେନ୍ତା କେନ୍ତା ସବୁ କାଣା ଆନିଛେଁ ଯେ। ସେ ନିଶା ଲାଗିଯିବ, ଥୋଡ଼ି ନା ଖାନା ହବ କି? ଆଉ ଦେଖୁନ୍, ତିନିଟା ମୁନାରେ ଫୁଲ୍ ପୁରା ଆନିଛେଁ। ଆଉ ଶାଢ଼ୀ ମାନେ ଏଇଟା ମ୍ୟାରେଜ୍ ଲାଗି, ଏଇଟା ଗୋଟେ କାଞ୍ଚିଭରମ୍ ଶାଢ଼ୀ ଦେଖୁନ୍। ଆଉ ଏଇଟା 3400 କେତେ ଗୋଟେ ପଡ଼ିଥିଲା, ଭଲ୍ ଲାଗୁଥିଲା କଲର୍। ଆଉ କାଞ୍ଚିଭରମ୍ ପ୍ୟାଟର୍ନ ମୋର୍ ପାଖେ ନାଇଁ ଥାଇ, ତ ଏଇଟା ଆନଲି ମୁଇଁ ଇ ଶାଢ଼ୀ। ଦେଖୁନ୍ କେନ୍ତା ଦିଶୁଛେ କହେବେ। ଆଉ ମୁଇଁ ବରଷକ ହେନ୍ତା ଥରେ ଥରେକେ କିଣି ଆନସି ନ, ଏତେ ଶାଢ଼ୀ ତ କେବେ ନାଇଁ କିଣିଥାଇ, କେବେ କେନ୍ତା ଗୁଟେ ଗୁଟେ କିଣୁଥିଲି। ଆଜି ଏଇଟା ପହଲା କରି ଏଇଟା କିଣଲି ଏତେ ଶାଢ଼ୀ। ଆଉ ଏଇଟା ହଲ୍ଦି ଲାଗି ଆନିଛେଁ ଦେଖୁନ୍, ଆଉ ପ୍ରାଇସ୍ ପୁରା କମ୍ ଥିଲା, 1050 ଥିଲା, ମସ୍ତ ଲାଗୁଥିଲା ପୁରା, ଭଲ୍ ଲାଗଲା। ଆଉ ରୟାଲ୍ ୟୁନିକ୍‌ରେ ସବୁ ମୁଇଁ ମାର୍କେଟିଂ କରିଛେଁ। ଆଉ ଇ ଦୁକାନରେ ନା 10,000ର ମାର୍କେଟିଂ କରବ ବେଲେ, ତାର୍ ମାନେ ସପିଂ କଲେ ମ୍ୟାଟ୍‌ଟେ ଫ୍ରି ଦଉଥିଲେ। ତ ମୁଇଁ ପୁରା 10,000 କମ୍ପ୍ଲିଟ୍ କରି କରି ଆନଲି ଗୁଟେ ମ୍ୟାଟ୍ ଫ୍ରିରେ। ଆଉ ଏଇଟା ଗୁଟେ ଦେଖୁନ୍, ଫେନ୍ସି କଟନ୍, ଏଇଟା ଥିଲା 600 କେତେ ଗୁଟେ। ଆଉ ମେହେନ୍ଦି ଲାଗି ଠିକ୍ ଲାଗ୍ବା ଭାବଲି। ହେନ୍ତା କିଛି ତ ଫଙ୍କସନ୍ ହେବା କି ନାଇଁ ଯେ କିଏ ଜାନେ, ବାକି ମୁଇଁ ରେଡ଼ି କରି ନେଇଛେଁ, ଯଦି ବି ହେଲା ସବୁ ପିନ୍ଧି ହେବା ବୋଲିକରି। ଆଉ ଡେଲି ୟୁଜ୍ ଲାଗି ବି ମୋର୍ ପାଖେ ଶାଢ଼ୀ ନାଇଁ ଥାଇ, ତ ଏଇଟା ଡେଲି ୟୁଜ୍ ଲାଗି ଏକା ଆନଲି। ଏଇଟା ଗୁଟେ ଫେନ୍ସି କଟନ୍ ଦେଖୁନ୍, ଏଇଟା 490 ଥିଲା, 500 ଟଙ୍କା। କେତେ ସୁନ୍ଦର ଲାଗୁଛେ ପୁରା, ମତେ ତ ମସ୍ତ ଲାଗଲା, ବହୁତ ଭଲ୍ ଲାଗଲା ଏଇ ଶାଢ଼ୀ। ମାନେ ରେଟ୍‌କେ ଦେଖିଲେ ଏଇଟା ବି ଡେଲି ୟୁଜ୍ ଲାଗି ଆନିଛେଁ। ଆଉ ଏଇଟା ଗୋଟେ ପିଙ୍କ କଲର୍ ଦେଖୁନ୍, ଏଇଟା ଥିଲା 2000। ଆଉ ଇତାର୍ କୁଚ୍‌ରେ ତାର୍ ମାନେ ସବୁଆଡ଼େ ୱାର୍କ ହେଇଛେ, ଭଲ୍ ଲାଗଲା। ଆଉ ଏ ପିଙ୍କ କଲର୍ ମୋର୍ ପାଖେ ନାଇଁ ଥାଇ ଫେନ୍ସି ଶାଢ଼ୀ, ସମ୍ବଲପୁରୀ ଏଇଟା ଗୋଟେ ପିଙ୍କର ଥିଲା, ଫେନ୍ସି ନାଇଁ ଥାଇ ବୋଇଲେ ଏଇଟା ଆନଲି। ଆଉ ବହୁତ ଭଲ୍ ଲାଗଲା ଶାଢ଼ୀ ସବୁ ମତେ। ଆଉ କମେଣ୍ଟ କରି କରି କହେବେ କେନ୍ତା ଲାଗଲା ମୋର୍ ଶାଢ଼ୀ ସବୁ, କେନ୍ତା ମୁଇଁ ବାଛି ଜାନିଛେଁ କି ନାଇଁ ଯେ। ଆଉ ଏଇଟା ଥିଲା ସବୁ। ଆଉ ଏ ଡ୍ରେସ୍‌ଟା ଦେଖୁନ୍, ଏ ଡ୍ରେସ୍ ଆନିଛେଁ ମୁଇଁ ମୋର୍ ନନନ୍ଦ ଲାଗି। କାହେଲେ କି ବେଲେ ବାଲ୍ ଯେତେବେଲେ ନରସିଂହନାଥ ଗଲୁ, ବାଲ୍ ଛିନଲା ବେଲେ ମୁଇଁ ତାହାକୁ ନାଇଁ ଦେଖିଛି। ବେଲେ ଏଇଟା ଠିକ୍ ବିହାରେ ବି ପିନ୍ଧି ପାରବେ ବୋଲିକରି ତାକର୍ ଲାଗି ଗୁଟେ ଡ୍ରେସ୍ ଆନି ଦେଇଛେଁ। ଆଉ ଏଇଟା ଥିଲା 1800 କେତେ ଗୁଟେ ହେନ୍ତା ଥିଲା। ତ ବେଶୀ ତାର୍ ମାନେ ହେଭି ବି ନି ଥାଇ, ନର୍ମାଲ୍ ଥିଲା, ପିନ୍ଧି ବି ଡେଲି ୟୁଜ୍ ବି କରିପାରବେ ଆଉ ପାର୍ଟି ୱେର୍ ବି ହେବା, ହେନ୍ତାଟା ଆନି ଦେଇଥିଲି। ଆଉ ଏଇଟା ଦେଖୁନ୍, ଆମର୍ ନିନିର୍ ଲାଗି ଆନିଛେଁ। ଏଇଟା ତ ପୁରା 1000 ପଡ଼ିଗଲା ଡ୍ରେସ୍ଟା। ବାକି ସେ ନାଡୁ ହେଇଛେ ବେଲେ ହେନ୍ତା କିଛି ଲେହେଙ୍ଗା ଫେହେଙ୍ଗା ଭଲ୍ ବି ନି ଲାଗେ, ତ ଏନ୍ତା ସୁଟ୍ଟେ ଆନି ଦେଇଛେଁ ଏଇଟା। କେନ୍ତା ଦିଶଛେ କହେବେ। ଆଉ ଏଇଟା ଥିଲା ସିମେଣ୍ଟ, ଦେଖୁନ୍, ମତେ ଯେନ୍ଟା କି ଫ୍ରିରେ ମିଲିଛେ, ବହୁତ ଭଲ୍ ଲାଗଲା। ଆଉ ଏଇଟା ମୁଇଁ ଘରକେ ଦେଇଦେଲି ୟୁଜ୍ କରବ ବୋଲିକରି, କାହେଲେ ମୋର୍ ପାଖେ ମୁଇଁ ଦୁଇଟା କିଣି ସାରିଥିଲି ନ ଅଲରେଡ଼ି, ତ ହେଟା ମୋର୍ ନନନ୍ଦକେ କହେଲି ରଖବାର୍ ଲାଗି, ରଖିଥ ବୋଇଲି। ଏତେ ସାରା ସପିଂ। ଆଉ ଏତେ ଥିଲା ଆମର୍ ସପିଂ।